ମାର ମୁଡ଼ିଆ ଗୁଟେ ଗୁଟେ ସଭେ। ଲେକିନ୍ ବଡ଼ ବବାକେ ନି ଦେଖିଥିବ, କାଏଁ ଯେ କି ତାମାନେ ବଲାଙ୍ଗୀର ସବୁବେଲେ ଯାଇ ନି ପାରବା। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ଆମେ ସମସ୍ତେ ଭଲ୍ ଅଛୁଁ। ଆଜି ମୁଇଁ ପୁରୀ ଯାଇଛେଁ ମୋର୍ ମା ଘରକେ, ଆଉ ଆଜି ଶନି ମେଲା ଅଛେ, ମାମା ଘରେ ଶନି ମେଲା କରୁଛନ୍, ତ ସେଥିର୍ଲାଗି ଡାକିଥିଲେ। 2 ଦିନ ହଉଛେ ଯାଇଥିନି, ଲେକିନ୍ ଆସବାର୍କେ ପଡ଼ଲା, ଯେହେତୁ ଆଇଥିନି ଆର୍ ପଲେଇଥିନି, ସେଥିର୍ ଲାଗି ନି ଆଇଲା। ଆଉ ସମସ୍ତେ ଆସିଛନ୍, ଆମର୍ ଘରର୍ ଝିଅ ବହନୀ ମାନକେ ଡାକିଥିଲେ ମୋର୍ ମାମା, ଆଉ ଝିଅ ମାନକେ ଖାସ୍ କରି ଗୁଡ଼ି ଧୁଇବାର୍ ଲାଗି ଡାକିଛନ୍, ତ ସେଥିର୍ ଲାଗି ଇହାଦେ ଜଷ୍ଟ ପହଞ୍ଚିଲୁ, ଅନ୍ଧାରେ ଆସଲାନ। ଆଉ ଏଇଟା ସମସ୍ତେ ବସିଛୁ, ଏଇଟା ଆମର ଦୁଆରେ ଜୁନା ଘର। ତ ଏଇଟା ଦେଖିପାରୁଥିବେ ସମସ୍ତେ, ମୋର୍ ମା, ମୋର୍ ଦିଦି, ମୋର୍ ଭାଉଜ, ମୋର୍ ବଡ଼ ବବା ଏଇଟା ବଲାଙ୍ଗୀର। ସବୁ ବବାକେ ତ ଦେଖିଥିବ ଘାଏ ଘାଏ, ଲେକିନ୍ ବଡ଼ ବବାକେ ନି ଦେଖିଥିବ, କାଏଁ ଯେ କି ତାମାନେ ବଲାଙ୍ଗୀର ରହେସନ୍, ସବୁବେଲେ ଯାଇ ନି ପାରବା, ତ ସେଥିର୍ ଲାଗି। ଆଉ ସାନ ଭାଉଜ ସେଟା, ଆଉ ଏଇଟା ଯେନ୍ଟା କି ଦେଖିପାରୁଥିବ ଦାଦା, ଆଉ ଇଆଡ଼େ ବଡ଼ ଭାଉଜ ଘରେ ବସିଛନ୍। ଏଇଟା ମୋର୍ ଆବାଜ ଯାଉଥିବା କି ନି ଯେତେ ଦୂର କି ଜାନୁ। ମୋର୍ ଭାଉଜ ମାନେ ଟିକେ ଡରେ, ଏଇଟା କରବାର୍ ଲାଗି ବି ଡରସନ୍। ଆମେ ନି ଡରୁ, ହେଲା, ଆମେ ନି। ସୁତର ବୁହାସନ୍ ବୋଲବେ କେଁ? ହେଁ? ମାମା, ମାମା। ଆଉ ଇଆଡ଼େ ଯେନ୍ତା କି ଦେଖିପାରୁଥିବେ, ଏଇଟା ଛୁଆମାନେ ସମକିରର୍ ଘରର୍ ଗୁଟିଏ ଗୁଟିଏ ଦୁଇ ଦୁଇଟା, ଏଇଟା ସବୁ ମୋର୍ ନାନୀ ଭାଉଜ ମାନଙ୍କର୍। ଆଉ ଏଇଟା ପୂଜା ଷ୍ଟାର୍ଟ ହେଇଗଲାନ ଏଇଟା। ଆଉ ଆମର୍ ଗାଁରେ ଏକା ବାଭନ୍। ଆଉ ଏଇଟା ମୋର୍ ମାମା ବବା ବସିଛନ୍ ପୂଜାରେ। ଆଉ ଇହାଦେ ଗୁଟେ ପାଲିରଟା ଏଇଟା ଗାଇ ସାରିଲେନ, ଆଉ ତିନ୍ ଚାର୍ ପାଲିଟା ତାର୍ ମାନେ ଗାଇବାର୍ ଥିଲା ଏଠାନେ। ବହି ତାର୍ ମାନେ ପଢ଼ବାର୍ ଥିଲା ଶନି ମେଲାର। ତ ଆମେ ଗୁଟେ ଦୁଇଟା ପାଲି ପଢ଼ି ସାରିଥିଲୁନ ଆର୍ ପହଞ୍ଚିଲୁ। ଆଉ ରାତି ଏକା ଆମେ ବି ବାହାରିଥିଲୁ, ଟିକେ ଆର୍ଲିୟରୁ ବାହାରିଥିଲେ ପହଞ୍ଚି ଯାଇଥିତୁ, ଲେକିନ୍ ବାହାରବାର୍ ଆମର ଇନୁ ଲେଟ୍ ହେଲା, ତ ଆମେ ବି ପୁରା ବହୁତ ଲେଟ୍କେ ଟିକେ ପହଞ୍ଚିଥିଲୁ ଏଠାନିକେ। ତ ଏଇଟା ଦେଖିପାରୁଥିବେ, ପୂଜାଟା ଷ୍ଟାର୍ଟ ହେଇଗଲାନ ଇହାଦେ, ଆଉ ସମସ୍ତେ ଯାହା ଯାହାକେ ଡାକିଥିଲେ ଗୁଡ଼ି ଧୁଇବାର୍ ଲାଗି, ତାକର୍ ଜୁଏଁ ମାନେ, ଭଞ୍ଜା ମାନେ ସବ୍ ଏଇଟା ଆସିଛୁ। ଏଥିରେ କ୍ରିମ୍ ଅଛେ, ହେଥିରେ ଦୁଇ ତିନ୍ ଥର ଆନଲାନ ଖା ବୋଲି କରି। ଏଥିରେ କ୍ରିମ୍ ଅଛେ, ମୁଇଁ ଏଇଟା ପ୍ଲାଷ୍ଟିକଟା ହେଥିଲେ ଧ୍ୟାନ ନାଇଁ ଦେବାର୍, ଏଥିରେ ଭିତରେ କ୍ରିମ୍ ଅଛେ। ଖାଇମି କେରେ ଟିକେ? କାଣା ଘିନିଛ ଦେଖ ତ? କାଣା ରେ ଏଇଟା? ଜେଲି। ଜେଲି। ଇଟା ଗୁଟେ ଖାନା ଦେଖ ତ, ଛୁଆ ମାନେ କାଣା କାଣା ଘିନି ଯାଇଥିଲେ ଇଟା ଆଜି ଦୁଇଟା। ହେଥିରେ ଫେର୍ କାଣା ହେଇଥିଲା ରେ? ନୁନ୍ ମିର୍ଚା ହେଇଥିଲା। ଦେଖ। ଇଟା କାଣା ନେ ଚଢ଼ି ଗଲା ମେଡେଲା। ତୁଇ ଯେତେ ଜିନିଷ୍ ଘିନି ଯାଇଛୁ। ଆର୍ ଇଟା ଗୁଟେ ତ ଆଘ ଲାଇନ୍ ଧରବା ହେଟା। ଇଆଡ଼େ ଦେଖ, ତୁଇ କାଁ ଲେଇ ଆଇଛ ତୋର୍ ମାର୍ କୁଲୁ ଉତିରବାର୍ ନି? କାଁ ହେଲା, ଡରି ମରୁଛୁ କାଁ ଆଜକା ସମକେ ଦେଖିକରି? କହୁଛୁ। ଏ ମଉସା ବୋଲସି। ସେଥର ଗାଇଥିନୁ ଯେ ମଉସା ବୋଲେ, ଏ ମଉସା। କହ ତ, ହଁ, ତୋର ମଉସା ବୋଇଛନ୍, ହଁ, ଦି। ଏ ମଉସା କେ ବୋଇଲେ। କହ ତ ନି। କାଣା କହେବ କାଁ ବାବା, କହ। କାଣା କାଣା କହେବ? ଇନୁ କହେଲେ ବି ହେବା। ହଁ, ଏନୁ କହେଲେ ବି ଚଲବା ଆଜି। ବଲାଙ୍ଗୀରର ବବା କାଣା ଗୁଟେ ତାକର୍ ଟୁଡୁ ପଦେ କହେବେ। ଇଟା ଆମର୍ କନପାଲି, ସାନ କନପାଲି ଆଜ୍ଞା। ଇଟା ଆଜ୍ ଆମର୍ ପରିବାର ଯେତେ ଇଟା ବଇଛୁ, ଆଜ୍ ଗୁଟେ ଶନି ମେଲା, ଇଟା ମୋର୍ ମଝିଆ ଭାଇ ବଡ଼ ହେଇଛି ତ, ଆଜ୍ ତାର୍ ଶେଷ ହେଲା। ଇଟା ଯେତେ ସଭେ ଆଇଛୁ, ମୋର୍ ଭଞ୍ଜା, ଜୁଏଁ, ପୁଅ ସମସ୍ତେ ଆଇଛୁ। ମାନେ ଇଟା ମୋର୍ ଝିଅ, ଇଟା ଯେ ଆପଣଙ୍କୁ ଇଟା କରୁଛେ ମୋର୍ ଝିଅ ଏଟା, ଏଟା ଜୁଏଁ, ହେଟା ଗୁଟେ ମୋର୍ ବଡ଼ ପୁଅ, ସେଟା ଗୁଟେ ଭଞ୍ଜା, ହେଟା ଗୁଟେ ମୋର୍ ଜୁଏଁ। ଇଆଡ଼େ ବଇଛନ୍ ଗୁଟେ ମୋର୍ ଝିଅ, ଇଟା ଗୁଟେ ମୋର୍ ଭାଇବ। ଭଉଣୀ ଭାଇବ। ଇଟା ସବୁ ଆମର୍ ନାତିଆ ମାନେ ସବୁ। ବେଲେ ଏନ୍ତା ଟିକେ ସବୁଦିନ ଥିଲେ ଆର୍ ଏନ୍ତା ହେଇକିରି ସବୁଦିନ ଟିକେ ଆପଣମାନଙ୍କର ପାଖେ ଏନ୍ତା ହେଇକିରି ବେଲେ ଟିକେ ଭଲ୍ ଲାଗ୍ବା। ଏକଲା ଆସ୍ଲ କେଁ ବାବା? ଏକଲା ଆସ୍ଲି ମା, ତମର୍ ବଡ଼ମା ଆସ୍ମି ବୋଲୁଥିଲା ଯେ, କାଣା ହେଲା କଥାଟା ନ ସେ ନାଇଁ ପାରଲା ଗାଡ଼ି। ସାଇକେଲେ ଆସୁଛ, କାଣା କେ ଆନମି? ସାଇକେଲେ ଆଉଥିନି କିନି। ତୁମେ ସ୍କୁଟି ଗୁଟେ ରଖବାର୍ କଥା। ନାଇଁ, ସ୍କୁଟି ଗୁଟେ ରଖବାର୍ କଥା, ଏ କାଁ କରିବ ବା, ସ୍କୁଟି ବି ନି ଚଲେଇ ଜାନୁଛେ। ସ୍କୁଟି ବି ଚଲେଇ ନି ଜାନୁଛେ। ଆମେ କେତେବେଲେ ସବେ ଆଇନୁ ନ? ହେଁ? ଏସେ ନା लो। କାମ କୁମାର କରିକି ଆରାମ ସେ ଦୁଇ ପଇସା କମାଲେ ଗଲେ ତାର କାମ ବି ହେଲା, ଇଆଡ଼େ ଆସ ସରିଗଲା ବି ଦେଖ ପଢ଼ାଲେ ଆରାମ ସେ ପହଞ୍ଚିଲେ। ମୋର୍ ଭେନେ ହେତେ ହୁସିଆର କିଏ ଅଛ କହ? ସକାଲୁ ଆଇଲେ। ସକାଲୁ। କାମ କରି ଯାଇଥିଲ କେଁ? ଦେ ଚାବି ଦେ। ବେଲି, ଇଆଡ଼େ ଟିକେ ଆସ। ଇଆଡ଼େ ଟିକେ ଆସ। ସଦା ପାଉଡର ମାଖି ଯାଇଥିଲ କେଁ ବୋଲଛେ, ଦକ୍ ଲାଗି ହାତି ତୁମର ମୁହଁ। ମଝିଟା ଏଇଟା ଦାଦା, ଏଇଟା ସେ ଦୁଇଟା ଦାଦା ଭେନି। ଆସ ଟିକେ। ଭାଙ୍ଗି ଭୁଙ୍ଗା ଯିବା ଗୋ ତୋର କପ୍ କୁ ବାମା। ମୋର ଭେନେ ସତେ ପାଉଡର ମାଖିକରି ଆଇଲେ କାଁ ହେଲେ ରେ, ଫ୍ରେଶ ଦିଶୁଛୁ। ଫୋକସ୍ କରିଦେଲେ ରେ। ଏ ନନି, ତୋର ବାପା ତ ଲାଜେ ହଉଛନ୍ ରେ। ତୋର ବାପା ତ ବଢ଼ିଆ ଲାଜେ ହଉଛନ୍ ଏବେ। ମୋର ଭେନ ଲାଜେ ହେସ। ତୁମେ ଦିମେ ପିଲା ଜି ଲାଜେ ହେବ କେଁ? ଲାଜେ ହେସ? ଏଇ ଦୁଇଟା କେଲା ତୁମର ଥି ଦେଖ। ଭଲସେ କହ, ଜୋରସେ କହ, ଭଲସେ କହ। ଭେରି ଗୁଡ୍। ତୋର ବାପାର ନା? ଇ ନନି କହେବା ଗୁଡ୍ଡି। ତୋର ବାପାର ନା କାଣା? ତୋର ବାପାର ନା? ଭଲସେ କହ। ବଡ଼କା କହ। ତୋର ବାପା ନା ତ ମେନା। କାହିଁ ଯିବା? ତୋର ବାପା ନା ମେନା କୁକୁରା ଡେନା। କାହିଁ ଯିବା କାସେ? ହଁ, ଦେଖେ। ମେନା ବେନେ। ବାହୁ, ଆ ଦେ, ଆ ଦେ। ଇଟା ଘରର ବଡ଼ ଭେଣେଇ, ଇଟା ବଡ଼ ଜୁଏଁ। ଇଟା ଶନି ମେଲା ଯେ ଶାଢ଼ୀ ପିନ୍ଧିଛୁ କା ତୁଇ? ଠିକ୍ କରିଛୁ ରେ ମା। ଠିକ୍ କରିଛୁ। ଆଏ, ଡାକୁଛନ୍ ଯେ ମୋର୍ ଦାଦା ମାନେ। ଏ କେନ ଏଟା ଜବ୍ ଲାଗିଛେ, ବେନେଇ? କେନ ଜବ୍ ଲାଗିଛେ? ମମ ଜାୟମାନସ୍ୟ ସର୍ବ ଦୁଃଖ ରୋଗ କ୍ଲେଶ, ଓଁ ଦୁଃଖ ରୋଗ କ୍ଲେଶ ନଷ୍ଟକାରୀ ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣଂ ଭବତୁ, ଶୁଭଂ ଭବତୁ, ଶୁଭଂ ଭବତୁ। ମମ ଜାୟମାନସ୍ୟ ସର୍ବ ଦୁଃଖ ରିଷ୍ଟ ଖଣ୍ଡନ କରନ୍ତୁ। ହେ ପ୍ରଭୁ, ବସ। ଚନ୍ଦ୍ରମାଗ୍ରାୟ ସ୍ୱାହା, ଚନ୍ଦ୍ରମାଗ୍ରାୟ, ଚନ୍ଦ୍ରମାଗ୍ରାୟ ସ୍ୱାହା। ଭବ, ସନ୍ତୁଷ୍ଟ ଭବ, ସନ୍ତୁଷ୍ଟ ଭବ, ସନ୍ତୁଷ୍ଟ ଭବ। ମମ ଜାୟମାନସ୍ୟ ସର୍ବ ଦୁଃଖ ରୋଗ କ୍ଲେଶ ନଷ୍ଟକାରୀ ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣଂ ଭବତୁ, ଶୁଭଂ ଭବତୁ, ଶୁଭଂ ଭବତୁ, ଶୁଭଂ ଭବତୁ, ଶୁଭଂ ଭବତୁ, ଶୁଭଂ ଭବତୁ। ତ ପୂଜା ଇଟା ସରି ଆସ୍ଲାନ, ଆଉ ଇଟା ବାଭନ୍ ସମସ୍ତଙ୍କୁ ଚଉଲ୍ ଝିଣ୍ଟବାର୍ ଲାଗି ଇଟା ଡାକିଥିଲେ, ତ ଇଟା ସମସ୍ତେ ଘରର୍ ଆସିଥିଲୁ। ଆଉ ଇହାଦେ ଜୁହାର୍ ମୁଡ଼ିଆ କର୍ମା, ପୂଜାଟା ସରିଯିବା ଇହାଦେ। ଆଉ ଇହାଦେ ଇଟା ସେ ତାର୍ ମାନେ ବାଭନ୍ ପାଏନ୍ ଯେନ୍ ଝିଣ୍ଟସନ୍ ବି ଝିଣ୍ଟବେ ଇହାଦେ। ଆଉ ଇଟା ମୋର୍ ଭଞ୍ଜା ପାଖେ ବସିଥିଲା ଯେ ମୋର୍ ଭାଉଜା ମାନେ ସବ୍ ହସୁଥିଲେ, ତ ମୋର୍ ବୁଆ କେରେ ହେଇଛନ୍ ଦେଖ, ଆର୍ ମୋର୍ ପୁଅ ବସିଯାଇଛେ ଜୁଡ଼ି ହେଇକରି ତ ମୋର୍ ମାମାର୍ ସାଙ୍ଗେ ବୋଲିକରି ହସୁଥିଲେ ସବେ, ଯେ କରି ମଝି ବସିଥିଲା ଯେ। ବ୍ୟାନର ଲାଗି ସବୁବେଲେ ଫଟୋ ନି ହେଇଥାଏ, ମତେ ଗେଲ୍ ଦେସନ୍। ଅନ୍ଧାରେ ଅଛ ଯେ ଦିଶବା। ଇଆଡ଼େ ଟିକେ ଆସ। ବାହାର ଟିକେ ବାହାର। କାଣା ଗୁଟେ କହେମି ବୋଲିକରି ଭିଡିଓଟା ଷ୍ଟାର୍ଟ କରବ ବେଲେ ତ ଇ ଛୁଆ ମାନଙ୍କର ଜୀବନ ନି ସୋଇ, ଏତେ ଡିଷ୍ଟର୍ବ କରସନ୍ ଯେ ଦେଖ ତ ମତେ କହି ବି ନି ଦଉଥାଇ, ମା ଫୋନ୍ ଦିଅ, କାଣା ଦିଅ, କାଣା କାଣା ବୋଲୁଥିଲା, ମୁଇଁ ବି ନି। ତ ଇହାଦେ ଇଟା ପୂଜା ପୂଜି ସବୁ ସରଲାନ, ହୋମ୍ ଥିଲା, ଇହାଦେ ହୋମ୍ କରି ସାରଲେନ, ଇଟା ଦେଖି ପାରୁଥିବ। ହୋମ୍ ସରଲା। ପାଏନ୍ ଛିଟିବି ଇହାଦେ। ଚାରେ, ପାଏନ୍ ଛିଟି, ପାଏନ୍ ଛିଟି। ନନି। ଭଦ୍ରାଣି ପଶ୍ୟନ୍ତୁ। ସର୍ବଦେବଗଣାଃ ଶାନ୍ତିଃ, ନବଗ୍ରହଦାଃ ଶାନ୍ତିଃ, ଦଶଦିଗପାଳେଭ୍ୟୋ ଶାନ୍ତିଃ, ଅଷ୍ଟାଦଶମାତୃଗଣେଭ୍ୟୋ ଶାନ୍ତିଃ, ସର୍ବଦେବଗଣାଃ ଶାନ୍ତିଃ, ପିତୃପିତାୟ ଶାନ୍ତିଃ। କାହିଁ ଗଲେ ରେ ଆମର ସେମାନେ? ସ୍ୱର୍ଗାଦିଭି ଶାନ୍ତିଃ, ବିଷ୍ଣୁଦେବାୟ ଶାନ୍ତିଃ, ପିତୃପିତାୟ ଶାନ୍ତିଃ, ସର୍ବଦେବେଭ୍ୟୋ ଶାନ୍ତିଃ। ହେ ପ୍ରଭୁ ଶନି ରାତୋ, ଏ ବର୍ଷ ମଙ୍ଗଳବାର ସପରିବାରାୟ ସୁଖମୟ ଭବନ୍ତୁ, ସୁଖ ଭବନ୍ତୁ, ସୁଖିଂ ଭବତୁ, ସୁଖିଂ ଭବତୁ। ମାର ମୁଡ଼ିଆ ଗୋଟେ ଗୋଟେ ସବେ। ଭଗବାନ ମଙ୍ଗଳ କରୁ, ସର୍ବାରିଷ୍ଟ ଶାନ୍ତି। ଆମର୍ ଗାଁର୍ ବାଭନ୍ ମାନେ ବି କମେଡି ମ୍ୟାନ୍ ମାନେ କାଣା କହେଲେ ଅଛେ, ଦେଖି ପାରୁଥିବ, କଥାରୁ ତ ଜାନୁଥିବ। ତ ଇଟା ବାଭନ୍କୁ ଦାଦା କହେସି, ତ ହେନ୍ତା ନାତେନ୍ ବୋଲି ସମସ୍ତଙ୍କ ନେଖା ଚଢ଼ବା ଚଢ଼ ବି ହେସନ୍। ଆଉ ଆମର୍ ମିଷ୍ଟର କାହିଁ ଗଲି ତ କିଏ ଆନୁ ଇ ପାଏନ୍ ଝିଟା ଠାନେ ବି ନି ଥାଇ। ତୁଇ ଗିଲାସ ବାଣ୍ଟିବୁ, ସବେ ଭାତ ଖାଇଲେ ଦେବୁ, ରଖି ଦେଇଥା, ହେଁ? ଗୁଡ୍ଡି, ତୁଇ କାଣା ବାଣ୍ଟିବୁ? ତୁଇ କାଣା ବାଣ୍ଟିବୁ ରେ? ତୁଇ ମେନାର୍ ଝି କାଣା ଦେବୁ ତୁଇ କହ? କେନ୍କେ ଯିମି ମୁଇଁ? ମୁଇଁ ତୁମ ଘରକେ ଯିମି, ଆଜି ତୁମ ଘରେ ରହେମି। ରହେମି। କେନ୍ କେତେ ଅଛନ୍ ଯେ ତୁଇ ହେନ୍ତା ବୋଲଛୁ କା ନନି? ପିଣା ତ ପିଣା କେନେ ଲେପୁଛେ? ସିଧା, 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 ମୁଇଁ ପୁନା ଲାଟା। ଆର୍ କିଏ ଆସ। ଚଲୋ। ଯା ରେ ବାବୁ ରେ, ମେନା ରେ। ପହେଲା ସେ ବଡ଼ ଜୁଆଁ କେ ଡାକ। ଆ ଦେ ଜି। ବଡ଼ ଜୁଆଁ ଯେ, ବଡ଼ ଜୁଆଁ କେ ଆଗ। ଆଗକେ ଠିଆ ହ ରେ ବାବୁ, ଆଗକେ ଟିକେ। ହଁ, ହଁ, ହଁ। ଛୁଆଲି ଦିଅ। ତ ଏଟା ଯେନ୍ତା କି ଗୋଡ଼ ଧୁଆ ଷ୍ଟାର୍ଟ ହେଇଗଲାନ, ଦେଖିପାରୁଥିବେ। ଆଉ ମୋର୍ ବବା ଥିଲେ ମୁଇଁ କାଣା କହିପାରମି କେଁ? ତ ତାପରେ ଏକା ଭଏସ୍ ଦେଇ ଦେଉଥିଲି। ତ ଶୁନ କାଣା କାଣା କହିଛନ୍ ଯେ ମୋର୍ ବଡ଼ ବବା। କାଣା କହେମି, ମୋର୍ ବବା ଅଛନ୍ ଯେ ଇଟା କହି ଲାଗବାର୍ ଲାଗି ପଛଆଡ଼େ। ହଏ, ଗୋଡ଼ ଧୁଆ ଚାଲିଛେ, ମୋର୍ ଜୁଆଇଁ ମାନେ ଇଟା ଗୁଟେ ଗୁଟେ କରି ଆସୁଛନ୍ କହ। ଆସନ୍ ତାହେଲେ ଇଟା ଦୁଇଟା। କହ। ଇଟା ପହେଲା ନିକେ ଆଜ୍ଞା, ଇଟା ଆମର୍ ଗୋଡ଼ ଧୁଆ ଚାଲଲା, ଇଟା ବେଲେ ପହେଲା ମୋର୍ ଭଞ୍ଜା ଗଲେ, ଗୋଡ଼ ଧୁଇଲେ। ଇଟା ମୋର୍ ମଝିଆ ଭାଇ ଗୋଡ଼ ଧୁଉଛନ୍। ତାପରେ ଆମର୍ ସେ ଜୁଏଁ, ବଡ଼ ଜୁଏଁ ଯେନ୍ଟା, ସେ ତାର୍ ଗୋଡ଼ ଧୁଇଲେ। ତାପରେ ଇଟା ଗୁଟେ ଆମର୍, ମୋର୍ ଜୁଏଁଟେ ଇଟା ବି, ଇଟା ଆମର୍ ତିନି ଭାଇ ଜୁଏଁ ବଲ। ଇଟା ଗୋଡ଼ ଧୁଇଲେ। ବେଲେ ଇଟା ଟିକେ ଆମେ ଏନ୍ତା କରି କରସୁଁ, ଶୁଭୁଛି ବା? ବେଲେ ଟିକେ ସବୁ ଏନ୍ତା ଟିକେ ଆମର୍ ଚାଲିଛେ। ଆରୁ ଇଟା ଗୁଟେ ପୁରୁଣା କଥା ବୋଲି ଭାବିନି ନିଅନ୍, ଇଟା ଗୁଟେ ଏଇ ଜିନିଷ୍ ମାନେ କରବାରଟା ବହୁତ ପୁଣ୍ୟ। ବେଲେ ଭଞ୍ଜା ମାନଙ୍କୁ ଗୁଡ଼ ଧୁଇବାରଟା ଗୁଟେ ବହୁତ ବଢ଼ିଆ, ବହୁତ ବଢ଼ିଆ। ଭଞ୍ଜା ଜୁଏଁକେ ଗୁଡ଼ ଧୁଇବାରଟା ଗୁଟେ ବହୁତ ବଢ଼ିଆ। ବାକି ଲୁକ କେତେ ମାନୁଛନ୍ କେତେ ନି, ହେଲେ ଆମେ ମାନି ଯାଇଛୁଁ ଟିକେ, ଆର୍ ଇଟା ସବୁ କେନ୍ତା କରୁଛୁଁ। ଆରୁ ସେଥିର୍ ଲାଗି ଆଜ୍ଞା, ଆମେ ଯାହା ଜାଣିଛୁ କରୁଛୁଁ ଟିକେ ଆଜ୍ଞା, ଧନ୍ୟବାଦ, ମତେ କ୍ଷମା କରିବେ। ଠିକ୍ କହୁଛ, ଭୁଲ୍ ନି କହେବା। କାଁ କରୁଛି? ଉପରେ ତାପରେ ବୁନ୍ଦି କେତେଟା ବାଢ଼ମା? କେତେଟା ବାଢ଼ମା? ତ ଫାଇନାଲି ସବୁ ପୂଜା ପାଠ ସରିଗଲା, ଆଉ ଏଟା ପ୍ରସାଦ ଦେବାର୍ ଲାଗି ଛୁଆମାନଙ୍କର୍ ଲାଗି ଏଟା ବଢ଼ା ଯାଉଥିଲା। ତ ଭାଉଜମାନଙ୍କର୍ ସାଙ୍ଗେ ଟିକେ ମୁଇଁ ହେଲ୍ପ କରି ଲାଗୁଥିଲି। ତ ଏଟା ଖିରି, ବୁନ୍ଦି ଆଉ ପୁରୀ କରାହେଇଥିଲା। ଆଉ ଏଟା ଇହାଦେ ଛୁଆମାନକେ ଦନେ ଦନେ ପହେଲା ଦିଆଯିବା, ତାପରେ ଘରର୍ ସମସ୍ତେ ଏନ୍ତା ବସିକରି ଖାଏମା। ତ ଏଟା ଦେଖିପାରୁଥିବ, ଘରର୍ ସମସ୍ତେ ଯେତେ ଆସିଥିଲୁ, ଏଟା ସମସ୍ତେ ବସିକରି ଖାଉଛନ୍। ଆଉ ଆଜି ବଲବାର୍ କି ବିଶ୍ୱାସ କର, ଏତେ ଥଣ୍ଡା ଲାଗୁଛେ ଯେ କାଣା କହେଲେ ଅଛେ, ବିଲକୁଲ ଥଣ୍ଡା ନି ଲାଗୁଛେ 2 ଦିନ ହେଲା। ତ ମୁଇଁ ହେଥିର୍ ଲାଗି ସ୍ୱେଟର, ଶାଲ୍ କିଛି ଧରିକରି ନି ଆସିଥିଲି, ଲେକିନ୍ ଇହାଦେ ଅନ୍ଧାର ହେଲା ବେଲକେ ଏତେ ଥଣ୍ଡା ଲାଗୁଥିଲା ଯେ ମୁଇଁ କେନ୍ତାରେ ଯିମି ବୋଲି ଭାବିଥିଲି। କାଣା ଖାଇଯାଇଛୁ ତୁଇ? କର ତ କର, ଟେଙ୍ଗେ ଟେଙ୍ଗେ ଟିକେ କର ତ ବାବୁ। ହଁ, ହଉଛେ, ହଉଛେ। ଆଉ ଟିକେ କର, ଟେଙ୍ଗେ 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 କର ତ। ହାତ କେନ୍ତା କର। ମୁଇଁ ଦେଖେଇ ଦଉଛେ, ତୁଇ କର। ଟେଙ୍ଗେ ଟେଙ୍ଗେ କର ବୁଆ। ଏ ବାବୁ, ଇନକେ ଆ। ଅନ୍ଧାର ବିଲବିଲା ଦିଶଲା ରେ। ଚାର୍ଜ କମ୍ ଯେ ଲାଇଟ୍ ବି ନି ଜଲଲା ନ ଆର୍ ମୋବାଇଲର। ଏ ବୁଆ, ତୋର ଟେଙ୍ଗେ ଟେଙ୍ଗେ କର ବୁଆ। କେନ୍ତା ପାକିଆ ପାକିଆ କର, ହଁ, ଇହାଦେ କର। କର। ଟେଙ୍ଗେ ଟେଙ୍ଗେ କର, ଟେଙ୍ଗି ଟେଙ୍ଗି କର ତ। ଇ ଜାନୁଛେ, ହେଥିର୍ ଲାଗି ନି କରବାର୍। ତ ସମସ୍ତେ ଖାଇସାରିଲା ପରେ ଆମେ ଯେତେ ବାକି ଥିଲୁ ଏଟା ଖାଇ ବସିଛୁଁ। ଆର୍ ପହେଲା ତ ପ୍ରସାଦ ଟିକେ ଖାଉଥିଲୁ। ଆଉ ଏଟା ଦେଖିପାରୁଥିବେ, ମୋର୍ ବବା ଆର୍ ମୋର୍ ଆପା ନି ଖାଇତେ ତ ସାଡ଼େ ବସିଥିଲେ। ଫୋନ୍ର ଚାର୍ଜ ବି ବେଶୀ ନି ଥାଇ, ସେଥିର୍ ଲାଗି କିନି ତାର୍ ମାନେ ତାର୍ ଲାଇଟ୍ ବି ଜଲେଇ ନି ହଉଥାଇ, ତ ଅନ୍ଧାର ବିଲବିଲା ଲାଗୁଥିଲା ଇହାଦେ। ତ ଇହାଦେ ଖାନା ପିନା ସବୁ ସରଲା, ଆଉ ଆମେ ଇହାଦେ ଯିମୁନ ରାତୁରେ। ଯେନ୍ ମାନେ ଜଲକେ ଆସନ୍, ସେମାନକେ ଟିକେ ଦେଖେଇ ଦିଅ ଟିକେ। ଆରୁ ଏଇଟା ନାଇଁ, ନାଇଁ, ବିଚରେ ଦେଇ ଲାଗିଥିଲେ, ଇହାଦେ ଲାଷ୍ଟକେ ଖାଉଛନ୍। ଏଇଟା ମୋର୍ ଭାଉଜ ମାନେ ନି ଦିଶବାର୍। ଦିଶବାର୍ ନି ଯେ, ଦୁଇ ଜଣ ଗୁରି ଗୁରିଟା ବି ଆର୍ ଦିଶବାର୍ ନି। ଦେଖ ତ, ଇ ଘରର୍ କେନ୍ତା ଲାଇଟ୍ ମାନେ ଲାଗିଛେ ଯେ। ତୁମର ମୋବାଇଲ ଖରାପ ଟା ବୋ। ବ୍ୟାକ୍ କ୍ୟାମେରା କରି କରି ଦେଖାଲେ ଦିଶବା। ଭାଉଜ ମାନେ ଇହାଦେ ଖାଉଛନ୍, ଆମେ ଯିମୁନ ଇହାଦେ। ତ ସକାଲୁ କାଣା ଗୁନ୍ଦଲେ ହେମି ବୋଲଛନ୍, ଯଥା ଫେନ୍ ଅଧା କହୁଛ କହ। ଖୁରିନା ମାନେ କରବେ ଯେ ଯିମି ବୋଲିକରି ପଲଉଛନ୍ କାମ ଚୋର କରିକି। ନି ରେ ଭାଇ, ଏଟା ସତ୍ କଥା। ହଁ। ସତ୍ କଥା। ଆନୁ କାଣା ଯେତେ ନି ବେଲା ନାନୀ, ତାପରେ ନନ୍ଦ। ମୁଇଁ ଯାଉଛେ ଆର୍ ସହି ନି ପାରେ ତୁମର ଦୁଇ ଜଣଙ୍କର ଦୁଇ ବହୁର କଥା। ମୁଇଁ ଚାଲଲି। ଚଲୋ। ଚାଲ, ଚାଲ। ଦାଦା, ଯାଉଛୁ, ଟାଟା। ଟାଟା, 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 ବାଏ, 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 ବାଏ। ଓକେ। ଚାଲ, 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 ଚାଲ।